ହ୍ୟାଲୋ ଗାଏସ୍, ମୋର ଗୋଟେ ନୂଆ ଭିଡ଼ିଓରେ, ନୂଆ ବ୍ଲଗ୍ରେ। ଏଟା ଆଜି ବଡ଼ସିଂହାରୁ ଆମେ ଯାଉଛୁଁ କଣ୍ଟାବାଞ୍ଜି ଶ୍ୟାମ ମନ୍ଦିରକେ ଯାଉଛୁଁ। ଆଜି ସେ ପ୍ରଭୁ ରାମଙ୍କର ପ୍ରତିଷ୍ଠା ଦିନ ଅଛି, ସେଥିର୍ ଲାଗି ଶ୍ୟାମ ମନ୍ଦିରକେ ଟିକେ ଯାଉଛୁଁ ବୁଲି। ଆଉ ଟିକେ ଦୂର ଅଛି, ଶ୍ୟାମ ମନ୍ଦିର ପହଞ୍ଚି ଯିମୁ। ଏଟା ଶ୍ୟାମ ମନ୍ଦିର ପାଖକୁ ପଳେଇ ଆଇଲୁନୁ, ଆଉ ବେଶୀ ଦୂର ନାଇଁ। ଆଉ ଟିକେ ଦୂର ପରେ ପହଞ୍ଚି ଯିମୁ ଶ୍ୟାମ ମନ୍ଦିରକୁ। ଏଟା ଝଣ୍ଡା ବି ଲଗେଇ ଦେଲୁନ ଦେଖ, ଜୟ ଶ୍ରୀରାମର ଝଣ୍ଡା ବି ଲଗେଇ ଦେଇଛୁଁ ଇହାଦେ। ଆଉ ଟିକେ ଦୂର ଅଛି, ମନ୍ଦିର ପହଞ୍ଚି ଯିମୁ। ତାପରେ ସେନ ପୂଜା ପାଠ କରିକରି ଆଗକେ ବହୁତ ବହୁତ ବଢ଼ିଆ ସିନ୍ ବି ଅଛେ, ମନ୍ଦିରର ବି ଭ୍ୟୁ ଭଲ୍ ଅଛେ। ଦେଖବ, ଭିଡ଼ିଓରେ ଲାଗି ରହିଥ। ଭିଡ଼ିଓକେ ଦେଖ ଫ୍ରେଣ୍ଡ ମାନେ, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ, କମେଣ୍ଟ ବି କରବ। ହ୍ୟାଲୋ ଭାଇ, ଆମେ ଏଟା ବର୍ତ୍ତମାନ ଯାଉଛୁଁ କଣ୍ଟାବାଞ୍ଜି ପାଖର୍ ଶ୍ୟାମ ମନ୍ଦିର ଯାଉଛୁଁ। ଆଜି ରାମ ନବମୀ ଅଛେ, ସେଥିର୍ ଲାଗି ଯାଉଛୁଁ। ଫାଇନାଲି ଆମେ ବାହାରି ଗନୁ, ଏଟା ଶ୍ୟାମ ମନ୍ଦିରକେ ଯାଉଛୁଁ। କଣ୍ଟାବାଞ୍ଜି ପାଖେ ଯେନ୍ ଅଛି ଯେ ଶ୍ୟାମ ମନ୍ଦିରକେ ଯାଉଛୁଁ। ଆଜି ରାମ ନବମୀ ଅଛି ତ ସେଥିର୍ ଲାଗି ଯାଉଛୁଁ। ରାମ ଭଗବାନକେ ଟିକେ ବି ଦେଖମା ଟିକେ ଆଉ ପୂଜା ପାଠ ବି କର୍ମା। ଫାଇନାଲି ଏଟା ଆମେ ଯାଉଛୁଁ, ବାଇକ୍ରେ ଦୁଇ ଜଣ ଯାଉଛୁଁ। ସାଙ୍ଗେ ଆମର୍ ସାଙ୍ଗମାନେ ବି ଯାଉଛନ୍ ଯେ ସେମାନେ ଟିକେ ପଛେ ଅଛନ୍, ଆମେ ଟିକେ ଆଗେ ଅଛୁଁ। ବର୍ତ୍ତମାନ ଇହାଦେ କଣ୍ଟାବାଞ୍ଜିରୁ ଟିକେ ଆଗକେ ବାହାରି ଯାଇଛୁଁ ଇହାଦେ। ଆଗକେ ଏଟା ରେଲ୍ ଫାଟକ୍ ଅଛେ, ଦେଖମା। ରେଲ୍ ଫାଟକ୍ ତ ପଡ଼ିଛେ, ହଁ, ଆସ୍ଲା, ଆସ୍ଲା, ଏଟା ମାଲଗାଡ଼ି ଆସୁଛେ। ରେଲ୍ ଫାଟକ୍ ଟିକେ ପଡ଼ଲା ବେଲେ କାଁ କରବ ହେଲେ ବେଶୀ ଟିକେ ୱେଟ୍ କରବାର୍ ପଡ଼୍ସି, ବହୁତ୍ ଟାଇମ୍ ବି ଲାଗିଯାଏସି। ମାଲଗାଡ଼ିଟା ଟିକେ ଲମ୍ବା ଥିସି ତ ୱେଟ୍ ତ କରବାର୍ ପଡ଼ବା ଯେନ୍ତା କରି ବି। ରେଲ୍ ଆସୁଥିଲେ ତ ସିଆଡ଼କେ ଯାଇ ନି ହୁଏ ନା, ରେଲ୍ ଗଲା ପରେ ତ ସିଆଡ଼କେ ଡେଗି ହେବା। ଟିକେ ୱେଟ୍ କରୁ, ଆଉ ବେଶୀ ଦୂର ବି ନାଇଁ। ଜୟ ଶ୍ରୀରାମ। ଫାଇନାଲି ଦେଖ ଭାଇମାନେ, ଆମେ ପହଞ୍ଚି ଯାଇଛୁଁ ରାମ ମନ୍ଦିର, ଶ୍ୟାମ ମନ୍ଦିରକେ ପହଞ୍ଚି ଯାଇଛୁଁ। ଦେଖ, ଭିତରକେ ଇହାଦେ ଏଟା ଗେଟ୍ ଅଛେ, ଗେଟ୍ ଭିତରକେ ଇହାଦେ ଯିବାର୍ ପଡ଼ବା। ମନ୍ଦିରକେ ପଲେଇ ଆସ୍ନୁ, ଇହାଦେ ଦର୍ଶନ କର୍ମା ପ୍ରଭୁ ଶ୍ରୀରାମକେ। ଆଜି ରାମ ନବମୀ ଅଛେ ତ ସେଥିର୍ ଲାଗି ଆମେ ଆସିଛୁଁ। ଭିତରକେ ଯିବାର୍ ପଡ଼ବା। ଆମେ ଫେର୍ ଲେଫ୍ଟ ସାଇଡ଼୍ରୁ ଯିବାର୍ ପଡ଼ବା ତ, ଦେଖିକରି ଭିତରକେ ପସ୍ମା। ଆସିଗନୁ। ଦେଖ, ପହଲା ଏଟା ବଡ଼ ହନୁମାନଟେ ଅଛେ ଦେଖ। ଧୀରେ ଧୀରେ ଭିତରକେ ଯିମା। ଆଜି ବହୁତ ଭିଡ଼ ଅଛନ୍। ମନ୍ଦିର ଦେଖ, ମନ୍ଦିରର ଭ୍ୟୁ ଦେଖ, ବହୁତ ବଢ଼ିଆ ଅଛି ମନ୍ଦିରର ଭ୍ୟୁ। ହଁ, କାଣା କାଣା ଆଣିକରି ଆଇବାର ଥିଲା ଯେ କିନି? ଆନମ କେଁ? କାଣା? ଦେଖ, ମନ୍ଦିରର ଭ୍ୟୁ ବହୁତ ବଢ଼ିଆ ଅଛେ। ରାମ ମନ୍ଦିର ବହୁତ ବଢ଼ିଆ ତିଆରି ହେଇଛେ। ଦେଖ, ବହୁତ ଭଲ୍ ଲାଗୁଛେ, ଜାଗା ବି ଭଲ୍ ଅଛେ। ସବୁଆଡ଼ୁ ଟିକେ ଦେଖେଇ ଦଉଛୁଁ। ଦେଖଲା ପରେ ତମେ ବି କେବେ କେବେ ଆସିପାରବ। ଆଜି ବୋଲି ମାନେ ନି, ତମେ ଅଲଗା ଦିନେ ବି ଆସିପାରବ ରାମ ମନ୍ଦିରକେ। ଆରାମସେ ରାମ ଭଗବାନକେ ଦର୍ଶନ କରିକି ଯାଇପାରବ। ବହୁତ ବଢ଼ିଆ ଅଛେ। ଦେଖ, ରାମ ମନ୍ଦିର ଚାରୋ ତରଫରୁ ଦେଖେଇ ଦଉଛୁଁ। ଦେଖ, ଭିଡ଼ିଓରେ ଲାଗି ରହିଥ। ଆଉ ଦେଖ, ସ୍କିପ୍ ନି କରବ। ଦେଖ, ବହୁତ ବଢ଼ିଆ ବନିଛେ ପୁରା, ସବୁ ଆଡ଼ୁ ପୁରା ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି ବି। ରାମ ଭଗବାନକେ ଦର୍ଶନ କରି କରି ଟିକେ ବୁଲାବୁଲି କରୁଛୁ। ଭିତରେ ବହୁତ ଭଲ୍ ଲାଗୁଛେ। ରାମ ଭଗବାନ ମାନେ ମୂର୍ତ୍ତି ବି ବହୁତ ବଢ଼ିଆ ବନେଇଛନ୍, ଭଲ୍ ଲାଗୁଛେ। ଥଣ୍ଡା ବେଶୀ ଲାଗୁଛେ ତ। ଦେଖ, ଏଇଟା ରାମ ଭଗବାନର ସବୁ ମୂର୍ତ୍ତି କେନ୍ତା ବନା ହେଇଛେ, ଦେଖ, ସବୁ ବହୁତ ବଢ଼ିଆ ଅଛେ, ଦେଖବାର୍ ଲାଗି ଭଲ୍ ଲାଗୁଛେ। ଦେଖ, ମନ୍ଦିର କାମ ସାରିକି ଟିକେ ବାହାରୁଛେଁ, ଟିକେ ବାହାରକେ ଟିକେ। ବହୁତ ବଢ଼ିଆ ବନେଇଛେ ପୁରା, ବହୁତ ଭଲ୍ ଲାଗଲା ମତେ, ଆଉ ବହୁତ ଖୁସି ଲାଗଲା ଆଜକା। ରାମ ମନ୍ଦିରକେ ଆସିକରି ଆମକେ ବହୁତ ଖୁସି ଲାଗଲା ଆଜି ରାମ ନବମୀ ଦିନେ। ଫାଇନାଲି ଆମେ ପୂଜା କରି ବାହାରୁଛୁଁ ଇହାଦେ, ଘରକେ ଫିରବାର ଅଛେ ଇହାଦେ। ବହୁତ ଦୂର ଅଛେ ତ ସେଥିର୍ ଲାଗି ଧୀରେ ଧୀରେ ବାହାରିବାର ପଡ଼ବା। ଦେଖ ଭାଇମାନେ, ମୋର୍ ଚ୍ୟାନେଲ୍କେ ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ, ବହୁ ମାତ୍ରାରେ ସେୟାର କରବ। ଆଗକେ ନୂଆ ନୂଆ ଭିଡ଼ିଓ ଏନ୍ତା ବହୁତ ଆସବା। Please, please.